ରାଧେ ରାଧେ ସାଙ୍ଗମାନେ। ଦେଖ, ତୁମର୍ ମାନକର୍ ଭଲ୍ ପାଇବା ପାଇକିନା ବହୁତ ଖୁସି ଲାଗୁଛେ। ଆଉ ଇଟା ମୋର୍ ହିଁ କପଡ଼ା ଏ, ମୁଇଁ ଯେନ୍ କପଡ଼ା ଆନିଛେଁ, ଆମେ ଦେଖେଇଥିଲି କାଲକା, ସେଇ କପଡ଼ା ହିଁ ଏ। ଆଉ ଗୁଟେ କଷ୍ଟମର୍ ଇଟା ଚଏସ୍ କରିଛନ୍, ଆମେ ତାଙ୍କର୍ ଲାଗି ହିଁ ବନଉଛେଁ। ଆଉ ଗୁଟେ ବହେନଟେ ମତେ ମେସେଜ୍ କରିଥିଲେ, ତାଙ୍କର୍ ନାଁ ସାୟଦ୍ କାଏଁ ଦେହୁରୀ ଗୁଟେ ଏ। ତ ମେସେଜ୍ କରିଥିଲେ, ହେଲେ ସେ ମେସେଞ୍ଜର୍ ମୋର୍ ଥି ଶୋ ନି କଲା, ତାଙ୍କର୍ ମେସେଜଟା ଶୋ ନି କଲା। ତ ମୁଇଁ କହୁଛେଁ, ଯାହାକେ ବି ଦରକାର କପଡ଼ା, ମତେ ଭିଡ଼ିଓ ତଲେ କମେଣ୍ଟ କରିଦେବ, ହେଲେ ମୁଇଁ ପ୍ରୋଫାଇଲ୍ ଥି ଯାଇକିନା ମୁଇଁ ତାହାକେ ଫୁଲ୍ ଆଡ୍ରେସ୍ ଦେଇଦେବି, ଯଦି ଅନଲାଇନ୍ ବି କିଏ କିଏ ନେବା ଲାଗି ଚାହୁଁଛନ୍ ବେଲେ। ତ ଏନ୍ତା ଆପଣମାନେ ସପୋର୍ଟ କରୁଥୁନ୍, ଆଉ ମୋର୍ ଭିଡ଼ିଓ ମାନେ ଏନ୍ତା ଭଲ୍ ପାଇବା ଦଉଥୁନ୍। ଆଉ ଯେନ୍ ମାନେ ଲାଇକ୍ ନି କରବାର୍ କିନି, ଲାଇକ୍ ଟିକେ ଟିକେ ବି କରବ।